ଆଜି ବନାମା ସମ୍ବଲପୁରୀ ପ୍ରସିଦ୍ଧ ଲେଥା, କୁଇଲତା ଲେଥା ଯେନ୍ଟାକି କହେସନ୍। ଆଉ ମା ମାନକର୍ ରନ୍ଧାନା ବହୁତ ଟେଷ୍ଟି ଲାଗ୍ସି, ଲେକିନ୍ ମୋର୍ ମା ତ ଇ ଦୁନିଆରେ ନିନ, କିଏ ଏନ୍ତା ରାନ୍ଧି ରାନ୍ଧି କରି ଦେବା କହୁନ? ବହୁତ ଦୁଃଖର୍ କଥା। ଲେକିନ୍ ଇ ଭିଡିଓଟା ନା ଯାହାରେ ନାଁ ଲେଖା ହେଇଛେ ଦେଖି ପାରୁଥିବେ, ତାଙ୍କର୍ ଭିଡିଓ ମୁଇଁ ଦେଖିକିରି ଖୁସି ଲାଗ୍ସି ମତେ। ମା ମାନକର୍ ରନ୍ଧା ଖାଇସନ୍ ତ ତାଙ୍କର୍ ଭାଗ୍ୟ ଭଲ୍ ଅଛେ, ମା ବି ଅଛନ୍ ସାଙ୍ଗରେ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ଥିବ, ଆମେ ବି ସମସ୍ତେ ଭଲ୍ ଅଛୁଁ। ମୋର୍ ଚ୍ୟାନେଲ୍ ମା ବେଟା ଭ୍ଲଗ୍ସକେ ଆପଣମାନକେ ସ୍ୱାଗତ କରୁଛେଁ। ଆଉ ଇଟା ହେଲାନ ସକାଲ ଟାଇମ୍, 6, 6:30 ହେଇଥିଲାନ। ଆମର୍ ବାବୁ ଯିବାର ଥିଲା ସ୍କୁଲ, ତ ତାର୍ ଲାଗି ମୁଇଁ ଇଟା ଟିଫିନ୍ ବନଉଥିଲି, ପୁରୀ ଆଉ ଚନା ଝୋଲ୍। ଆଉ ସେ ନେଇକିରି ଯିସି ସ୍କୁଲକେ ଟିଫିନ୍, ତ ତାର୍ ଲାଗି ମୁଇଁ ଇଟା ସକାଲୁ ସକାଲୁ ନାସ୍ତା ବନଉଛେଁ। ସେ ଆଏସି 1-1:30 ବଜେ ଆଏସି, ତ କିଛି ଟିଫିନ୍ ନାଇଁ କରି ସେ ଯିସି, ତ ଡେଲି ମୁଇଁ କିଛି ନା କିଛି ବନାସି। ତ ସିଆଡ଼େ ତେଲ୍ ବି ଗରମ୍ ହଉଛେ ଦେଖୁନ୍। ଆଉ ମାନେ କି ଇଣ୍ଡକ୍ସନ୍ରେ କରବାର୍ ମାନେ କାଣା କି, ଜଲ୍ଦି ହେଇଯିସି କିନି, ହେତିକେ ଜଲ୍ଦି ତେଲ୍ଟା ଗରମ୍ ହେସି କହେସି ମୁଇଁ। ଆଉ କିନି ବାବୁର ହରବର୍ ଥିସି, ତ ଗ୍ୟାସ୍ ଥି ଫେର୍ ଚନା ଆଲୁ ସିଝେଇଥିଲି, ଇଆଡ଼େ ତେଲ୍ ଗରମ୍ କରୁଛେଁ। ସବୁବେଲେ ୟୁଜ୍ ନି କରେଁ, କେତେବେଲେ କେନ୍ତା ୟୁଜ୍ କରସି ବି। ଆଉ ଏଟା ଦେଖୁନ୍, ଆଲୁ ଚନା ବି ସିଝେଇ ଦେଇଛେଁ ନ ମୁଇଁ, କୁକର୍ରେ ସିଝେଇ ଦେଇଥିଲି ସକାଲୁ, ଜଲ୍ଦି ହେବା କହିକିରି ନା। ଆଉ ଇଆଡ଼େ ଫେର୍ ପୁଡ଼ି ବନାବା ଷ୍ଟାର୍ଟ କରିଦେଲି ନ। ଆଉ ତେଲଟା ଟିକେ ଗରମ୍ ହେବାର୍ ଥିଲା ଫିର୍ ଭି, ଆଉ ମୁଇଁ ଏଇଟା ଜଲ୍ଦି କରବାର୍ ଲାଗି ଷ୍ଟାର୍ଟ କରିଦେଲି ନ। ଆଉ ଆଏଜ୍ ତ ହଉଛେ ଶନିବାର, ଏଇଟା ଶୁକ୍ରବାର ଦିନର୍ ଭିଡିଓ ଏ। ତ ଶୁକ୍ରବାର ଦିନେ ଭିଡିଓ ବନାଲେ ତ ମୁଇଁ ଶନିବାର ଦିନେ ଦେବି, ସେଥିର୍ଲାଗି ବୋଲିକରି ଆଉ ଦିନକର୍ ଆଗରୁ ରେଡି କରି ଲାଗ୍ସି। ଆଉ ୟୁଟ୍ୟୁବ୍ରେ ଭିଡିଓ ବନାବାଟା ସହଜ କଥା ନୁହେଁ ସେ, ବହୁତ ପରିଶ୍ରମ ଲାଗ୍ସି। ତ ଭିଡିଓ ବନାବ, ଏଡିଟିଂ କରବ, ବହୁତ କିଛି। ଆଉ ତାର୍ପରେ ଭଏସ୍ ରେକର୍ଡ ବହୁତ କିଛି ଦେବାର୍ ଥିସି। ଲୋକ୍ ଭାବସନ୍ ଭିଡିଓ କରିକିରି ଛାଡ଼ି ଦଉଛେ, କେତେ ମେହନତ ହେଟା ବୋଲିକରି, ଲେକିନ୍ କେତେ ମେହନତ ଯେ କରୁଛେ ସେ ଜାନୁଥିବା କି ନି। ହେଥିର୍ଲାଗି ସପୋର୍ଟ ଜାରି ରଖିଥିବେ ଲଙ୍ଗ୍ ଭିଡିଓ, ସର୍ଟ ଭିଡିଓରେ। ଆଉ ପ୍ୟାରେ ଗୁଟେ ଗୁଟେ କମେଣ୍ଟ କରୁଥିବେ। ଏଇଟା ଦେଖୁନ୍, ଚନା ଝୋଲ୍ ବନେଇଦେଲି ନ, ବିନା ମସଲାରେ ବନାଲି, ମସଲା ବାଲା ଟିକେ ଏତେ ପସନ୍ଦ ନାଇଁ ଲାଗବାର୍ ନ। ଆଉ ବୋଇଲେ ଏଇଟା ଫେର୍ ବନେଇ ଦେଇଛେଁ। ଟମାଟର୍, ତେଲ୍ ଗରମ୍ ହେଇଗଲା ବେଲେ ଟମାଟର୍ ଲଗେଇଦେଲି ଖଣେ, ମାନେ ତାର୍ ଅଧାଟା। ଆଉ ଇଆଡ଼େ ଆଲୁ ଚନା ବି ସିଝେଇ ଦେଇଥିଲି ଯେ ଦେଖୁନ୍, ନୁନ୍ ହଲ୍ଦି ଦେଇଦେଲି, ମିର୍ଚା ପାଉଡର୍ ଟିକେ। ତ ଏନ୍ତା ସାଦା ବନାଲାଟା କିନି ନେଲେ ଠିକ୍ ପାନିଆ ପାନିଆ ରହେସି, ମସଲା ବାଲାଟା ବନାଲେ କିନି ଟିକେ ମୁଟା ହେଇଯିସି। ତ ସ୍କୁଲ୍କେ ନେସି ବେଲେ ମୁଟା ହେଇଯିସି, ତାକେ ଖାଇବାର୍ ଲାଗି ଟିକେ ଅସୁବିଧା ହେସି, ହେଥିର୍ଲାଗି ବୋଲିକିରି ମୁଇଁ ଏନ୍ତା ବାଲା ବନାଲି। ଆଉ ଏଇଟା ଦେଖୁନ୍, ଲାଲ୍ ଲାଲ୍ ମିର୍ଚା ବି ଦେଇଦେଇଛେ, ମସ୍ତ ପୁରା ଦିଶୁଛେ ସୁନ୍ଦର। ହୋଟେଲର ଚନା ଝୋଲ୍ ବାଗି ଲାଗୁଥିଲା। ହୋଟେଲର ପୁରା ଚନା ଝୋଲ୍ ଯେନ୍ତା ଲାଗ୍ସି ହେନ୍ତା ଲାଗ୍ସି ପୁରା। ଇଆଡ଼େ ଦେଖୁନ୍, ପୁଡ଼ି ବି ଗରମା ଗରମ ରେଡି ହେଇଯାଉଛେ। ତ ଥଣ୍ଡା ମାସେ କି ଏନ୍ତା ବର୍ଷା ପାଗ୍ ଥିନା ଗରମା ଗରମ ପୁରୀ ଚନା ଝୋଲ୍ ଖାଇବାର୍ ଲାଗି ଭଲ୍ ଲାଗ୍ସି କି ନି କହୁନ୍? ଆଉ ସିଆଡ଼େ ଦେଖୁନ୍, ଫ୍ରିଜ୍ ବି ରଖା ହେଇଛେ, ଲେକିନ୍ ପୋଛ୍ କରା ହେଇଛେ, ଟିକେ ସୁବିଧା ନି ହେଲା କିନି ଫ୍ରିଜ୍ର ହେନ୍ତା। ଆଉ ରୁମ୍ଟା ଟିକେ ମାନେ ଫ୍ରିଜ୍ ରଖବାର୍ ଲାଗି ଚଉଡ଼ାରେ ଟିକେ ଛୋଟ୍ ହେଲା, ହେଥିର୍ଲାଗି ହେନ୍ତା ରଖିଦେଇଛୁଁ। ଆଉ ଜଲ୍ଦି ଜଲ୍ଦି ସାର୍ବି ହେଲେ ନା ବହୁତ କାମ୍ ଥିସି ଲେଡ଼ିଜ୍ ମାନଙ୍କର୍, ଚୁଟୁର୍ ପୁଟୁର୍ ଲାଗିଥିସି ନ। ଝାଡ଼ୁ ଫାଡ଼ୁ, ବାସନ୍ ବର୍ତନ୍, କପଡ଼ା ଧୁଆ। ବାସନ୍ଟା ତ ମୁଇଁ ରାତି ଧୁଇ ଦେଇଥିସି, ଲେକିନ୍ ବାକି କାମ୍ ଲାଗିଥିସି ନ। ଆଉ ଗୁଟେ ପରେ ଗୁଟେ ଛୁଆକେ ପହେଲେ ସ୍କୁଲ୍ ପଠାସିଁ, ସେନୁ ତାର୍ ସେ ପଲେଇ ସାରିଲେ ତାର୍ ଲାଗି ନାସ୍ତା ବନେଇ ସାରିଲେ ଫେର୍ ତାର୍ ବାପା ଲାଗି ବନାସି, ମୋର୍ ଲାଗି ବନାସି, ଖାଇସୁଁ। ଆଉ ମୁଇଁ ତ ଡେଲି ରୁଟିନ୍ ଏନ୍ତା ଦଉଛେଁ, ଆପଣମାନକେ ସେୟାର୍ କରୁଛେଁ। ଆଉ କେନ୍ତା ଲାଗୁଛେ ଯେ ନିଶ୍ଚୟ କମେଣ୍ଟରେ ବତଉଥିବେ। ମୁଇଁ ଇଟା ନା ଭିଡିଓ ଗୁରା, କହେବାର୍କେ ଗଲେ କେତେ ମେହନତ କରି କରି ବନଉଛେଁ, ତ ଆପଣମାନଙ୍କର୍ ସେୟାର୍ କରୁଛେଁ। ଯଦି ଆପଣମାନେ ନି ଦେଖିବେ ହେଲେ ବ୍ୟର୍ଥ ଏନ ମୋର୍ ମେହନତ। ତ ଆଜକା ଶନିବାର ଏ, ଫେର୍ ମୁଇଁ କେନ୍ତା କେନ୍ତା ପୂଜା କରବି ସେୟାର୍ କରବି ସନ୍ଧ୍ୟାରେ, ନାହେଲେ କାଲି ତକ୍ ଯିବା ସେ ଭିଡିଓଟା। ଆଉ ପ୍ଲିଜ୍ ବହୁତ ମାତ୍ରାରେ ଲାଇକ୍, ସେୟାର୍, ସବସ୍କ୍ରାଇବ୍ କରବେ, ଫ୍ୟାମିଲି ଫ୍ରେଣ୍ଡ ନେ ସେୟାର୍ କରବେ ଟିକେ। ଆଉ ତାରପରେ ଯେତ୍କି ବି ହଉଛେ ନା ଡେଲି ରୁଟିନ୍ ମୁଇଁ ସେୟାର୍ କରବାର୍ ଲାଗି ଚେଷ୍ଟା କରବି, ଭଲ୍ ଭଲ୍ ଭିଡିଓ ଡାଲବାର୍ ଲାଗି ଚେଷ୍ଟା କରବି। ଆଉ ମୁଇଁ ଗୁଟେ ଦେଖ୍ସି ହିନ୍ଦୀରେ, ସବସ୍କ୍ରାଇବର୍ कैसे बढ़ाएं, କାଣା କାଣା ତ ଅଛେ ତାଙ୍କର୍ ନାଁ, ପ୍ରାଚୀ ଆୟନ୍ସ ବ୍ଲଗ୍ର ଯେନ୍ ଅଛନ୍, ହିନ୍ଦୀରେ ବନାସନ୍, ତାଙ୍କର୍ନୁ ଦେଖି ଦେଖି ମୋଟିଭେଟ୍ ହଉଛେଁ। ଆଉ ନା ମାନେ ଶିଖୁଛେଁ କହୁନ୍, ସବସ୍କ୍ରାଇବର କେନ୍ସି ବଢ଼ାଏ, ତାରପରେ କାଣା ଏନ୍ତା ସବୁ ବତଉଥିସନ୍ ନ ସେମାନେ, ବଢ଼ିଆ ବୁଝାସନ୍। ତ ତାଙ୍କରଟା ଦେଖି ଦେଖି ଶିଖ୍ସି। ଆଉ ଏଇଟା ଦେଖୁନ୍, ଆମର୍ ବାବୁ ବି ରେଡ଼ି ହେଇଗଲାନ ସ୍କୁଲ ଯିବାର୍ ଲାଗି, ତାର୍ ବାପା ବି ରେଡ଼ି ହେଇଗଲେନ, ଛକ୍ ତକ୍ ନାଇଁ ଛାଡ଼ସନ୍। ଆଉ ଇଟା ଫେର୍ ଆମର୍ ବାବୁ ସାଇକେଲ୍ ଥି ଗଲା, ଛକ୍ ତକ୍ ଯିସି। ତାର୍ ବାପାର୍ ଅଫିସ୍ ନେ ସାଇକେଲ୍ କେ ରଖିଦେସନ୍, ଫେର୍ ଆସ୍ଲା ବେଲେ ତାର୍ ବାପାର୍ ଅଫିସ୍ ନୁ ସାଇକେଲ୍ ନେଇକିରି ଆଇସି। ଆଉ ସେଟା ଯାଇ ସାରିଲେ ଆଉ ନା ମୁଇଁ ଖରାନେ ବସିକିରି ମୁଢ଼ି ଖାଉଥିଲି, ମୁଢ଼ି ଚନା ଜଲ୍ ଏନ୍ତା ବସିକିରି ଖାଇବାଟା ଭଲ୍ ଲାଗ୍ସି କି ନି କହୁନ୍, ଖରାନେ ବସିକରି। ତେନୁ ଆମର୍ ମହାରାଜ ବି ପଲେଇ ଗଲେନ ଡ୍ୟୁଟି। ଆଉ ମୁଇଁ ଇଆଡ଼େ ନା ଫୁଲକୁବି କାଟୁଛେଁ, ଫୁଲକୁବି ଆଲୁ ଭଜା କରବି କହିକରି, ଆଉ ଲାଲ୍ ଭାଜି ଆଉ ଲେଥା ବନାବି, କୁଇଲତା ଲେଥା କହେସନ୍, ଯେନ୍ଟାକି ଆମେ ଆମିଲ୍ କହେସୁଁ ଆମର୍ ସୁନ୍ଦରଗଡ଼ ଥିକେ, ମାନେ ଆମର୍ ଗାଁ ଥିକେ କହନ୍ତୁ ନା, ଆମେ ତ ଆମିଲ୍ କହେସୁଁ, ଆଉ କୁଇଲତା ମାନେ ଲେଥା କହେସନ୍, କୁଇଲତା ଲେଥା କହେସନ୍। ଆଉ ତାରପରେ କେନ୍ କେନ୍ ଆମିଲା ବି କହେସନ୍, ମୋର୍ ଶାଶୁରେ ଆମିଲା କହେସନ୍। ଆଉ ସେ ଯେନ୍ ଅଛନ୍ ପ୍ରଶାନ୍ତ ସମ୍ବଲପୁରୀ ବ୍ଲଗ୍ର ତନୁ ଦିଦି ଅଛନ୍ ନା, ତାଙ୍କର୍ ଭିଡ଼ିଓ ଦେଖ୍ସି କିନି ବେଲେ ସେତିକି କହିଥିଲେ, ଆଉ ମୋର୍ ମା ବନଉଛେ ଲେଥା, ଆଉ ଲେଥା ରେସିପି ଆପଣମାନଙ୍କର୍ ସେୟାର କରବି, କେନ୍ତା ଲାଗ୍ବା କହିକିରି। ତ ବନାଲେ ତାଙ୍କର୍ ମା, ମୋର୍ ତ ଏଖେନ୍ ମା ବି ନିନ ଦୁନିଆରେ, ତ ତାଙ୍କର୍ ଭିଡ଼ିଓ ଦେଖିକିରି ନା ଖୁସ୍ ଲାଗ୍ସି। ମା ଝି ବସିକିରି କେତେ ବଢ଼ିଆ କଥା ହେଇ ହେଇକିରି ଖାଉଥିସନ୍, କେତେ ବଢ଼ିଆ ମୋର୍ ମା ରାନ୍ଧିଦେବା ଏଖେନ୍ ଏଇଟା ସେଟା କହିକିରି କହେସନ୍ ଯେ ମତେ ବି ପୁରା ଇମୋସନାଲ୍ ଲାଗିଯିସି, କାଁ କରବ ଆଉ। ଲେକିନ୍ ଦିନେ ନା ଦିନେ ତ ଯିବାର୍କେ ପଡ଼୍ସି ନା ସବକେ ବେଲେ, ହେଥିର୍ଲାଗି ବୋଲିକିରି ତାଙ୍କର୍ ଭିଡ଼ିଓ ଦେଖିକରି ନା ଖୁସ୍ ବି ଲାଗ୍ସି। ତାଙ୍କର୍ ମା ଥିସନ୍, ସାଙ୍ଗେ କରି ଲାଗୁଥିସନ୍ ସବୁଟା, ତ ଭଲ୍ ଲାଗ୍ସି। ମୋର୍ ମା ବନାବା ଯେ ଲେଥା କହିକିରି କହେସନ୍ କି ତାଙ୍କର୍ ମା ଲେଥାର କାଟ୍ସନ୍ ଶାଗ୍ ସବଜି ସବୁ ଦେଖିକିରି ଖୁସ୍ ଲାଗିଯିସି। ମୋର୍ ମା ଏନ୍ତା ଥିଲା ଯେ ବନେଇ ବନେଇ ଦଉଥିଲା, ଆମେ ଖାଉଥିଲୁଁ। ମା ମାନଙ୍କର୍ ରନ୍ଧା ଆଉ ନି ମିଲେନ, ସରିଗଲାନ। ତ ମା'ର୍ ହାତର୍ ଟେଷ୍ଟ କେନ୍ତା ଆନବି ମୁଇଁ, ମା ତ ନିନ, ମା'ର୍ ହାତର୍ ଟେଷ୍ଟ କେନ୍ତା ଆନବି ମୁଇଁ ଲେଥାରେ, ସେଟା ବତଉଛେଁ ଆପଣମାନକେ। ଆଉ ମା ନି ଥିଲେ ହେଲେ ମା'ର୍ ହାତର୍ ଟେଷ୍ଟ ଆନବାର୍ ଲାଗି ଚେଷ୍ଟା କରବି ବୋଲିକିରି ଭାବୁଥିଲି। ଆଉ ଏଇଟା ମୁଇଁ ଲେଥା ବନଉଛେଁ। ତ ହଁ, ଇଆଡ଼େ କାଟୁଛେଁ ବାଇଗନ୍ ଆଉ ମୂଲା, ଆଉ ନା ଅଛେ ଏଇଟା ମାଖନ୍, ଆଉ ତାର୍ ପରେ ସାରୁ ବି ଅଛେ। ତ ଏତ୍କି ଜିନିଷ୍ ଦେଲେ, କରଡ଼ି ଦେଲେ ଟିକେ ବି ଭଲ୍ ଲାଗ୍ସି, ଲେକିନ୍ କରଡ଼ି ତ ମୋର୍ ପାଖେ ନି ଥିଲା, ସରି ଯାଇଥିଲା। ବେଲେ ମୁଇଁ କରଡ଼ି ନି ଦେଇନ, ନାହେଲେ କରଡ଼ି ଦେଲେ ବି ଆହୁରି ଟିକେ ଭଲ୍ ଲାଗ୍ସି। ଆଉ ଫୁଟଣା ଦେଇକିରି ପରଝିବ କିନି, ପୁରା କହଁରି ଯାଉଥିସି ପୁରା ଏରିଆଟା ହିଁ। ଆଉ ମୋର୍ ମା ଥିଲା ବେଲେ ନା ବନଉଥିଲା, ଆମର୍ ଗାଁ ଥିକେ ବନଉ ଯେ ପୁରା ଖୁରି ଖୁରି ବନାଏ ମୋର୍ ମା। ଆଉ ସେଥିକେ ସେ ଭାଜି ଖଡ଼ା ବି ଦେଇଦିଏ, ଆଉ ବହୁତ ବଢ଼ିଆ ବନେନ। ବେଲେ ଖୁରି ଖୁରି ନିଅତ ଲୋକମାନେ, ବାହ୍ମୁନ୍ ଘରେ ଆଜ୍ ରାନ୍ଧଛନ୍ କହିକିରି ଯେ ଜଣେ ତ ଡେଥ୍ ହେଇଗଲାନ ଜଣଙ୍କର, ଆଉ ଜଣେ ତ ଅଛନ୍ ଏଖେନ୍ ବି। ଯେବେ ମୋର୍ ମା ଆମିଲ୍ ରାନ୍ଧଲେ କିନି, "ଏ କାକି, କାଣା ରାନ୍ଧିଛ ଗୋ?" କହେବେ। ଦୁଇ ଶ୍ୱଶୁର୍ ଜୁଏଁ ଲାଗସନ୍, ଲେକିନ୍ ଦୁଇ ଶ୍ୱଶୁର୍ ଜୁଏଁ କାକି କହ ବେଲେ ନା, ମୋର୍ ମା ଯେତେ ବନେଇଥିବା କିନି, ଖୁରି ମନକେ ଦିଏ, ପୁରା ମାଏଛୁଆ ଖାଏବେ ଯେନ୍ତା ହେନ୍ତା ଖୁବ୍ ଲେଖା ବନେ। ବାହ୍ମୁନ୍ ଘରର୍ ଆମିଲ୍ ଭଲ୍ ଲାଗ୍ସି କହନ୍ ତାଉ। ଲେକିନ୍ ଇଆଡ଼େ ସୁନା ଜନା ଅଛେ ଯେ କୁଇଲତା ମନର୍ ଫେଭରେଟ୍ ଏ କହିକିରି, ଲେକିନ୍ ଆମର୍ ଘରେ ଖୁବ୍ ଟିକେ ଆମିଲ୍ର ସେଟା ଥିଲା, ମାନେ ଲୋକ୍ ବି ବହୁତ ପସନ୍ଦ କରନ୍ ମୋର୍ ମା ହାତର୍ ଆମିଲ୍ ରନ୍ଧା। ତ ସେଟା ଦେଖିକିରି ମୁଇଁ ଭାବି ପକାସିଁ, ଯେବେ ଆମିଲ୍ ରାନ୍ଧସିଁ କିନି ଭାବସୁଁ, ଆମେ ବହେନ୍ ବହେନ୍ ବି କଥା ହେଲେ କହେସୁଁ, ଭାବସୁଁ, ମା କେନ୍ତା କି ଆମିଲ୍ ରାନ୍ଧୁଥିଲା ଆଉ ସେମାନେ ନଉଥିଲେ ଖୁରି ଖୁରି କହିକରି। ତ ଏଖେନ୍ ସେ ଦିନ୍ ଆଉ ନି ନ, ଆଉ ସେ ଦିନ୍ ନି ଫେର୍ ଆସେ ଆଉ। ତ ହେଥିଲାଗି ମୁଇଁ ପ୍ରଶାନ୍ତ ତନୁ ସମ୍ବଲପୁରୀ ବ୍ଲଗ୍ର ଭିଡ଼ିଓ ଦେଖ୍ସି ଯେ ତାଙ୍କର୍ ମା କେତେ ବଢ଼ିଆ ରନ୍ଧା ବଢ଼ା କେତେ କାଣା କରିଦେସନ୍ ଆଉ ଇମୋସନାଲ୍ ଲାଗି ଯାଉଛେ। ବେଲେ ମା ମାନଙ୍କର୍ ରନ୍ଧା ଆଉ ନି ମିଲେନ ବେଲେ ଇ ଲୋକ୍ ହିଁ ବନେଇକରି ଖାଇଲାଗବା ଏଖେନ୍। ଇଆଡ଼େ ଦେଖୁନ୍, ଫୁଲକୁବି ଭଜା ଆଉ ଇଟା ମୂଲା, ସରି, ଭାଜି ଶାଗ୍ କରବା ଲାଗି ଇଟା ରେଡ଼ି କରିଦେଲିନ। ଇଆଡ଼େ ରାନ୍ଧିଦେଲିନ ଲାଲ୍ ଭାଜି, ତ ପିଆଜ୍ ଆଉ ମିର୍ଚା ଦେଇଦେଲି, ଲେସୁନ୍, ଆଉ ଇଆଡ଼େ ଲାଲ୍ ଭାଜି ବନେଇ ପକାଲି। ଆଉ ଆମେ ଦିନେ ଘିନି ଆନିଥିଲୁ, 10 ଟଙ୍କାର ପାଞ୍ଚଟା ବିଡ଼ା ଦେଇଥିଲା, ତ ଅଧା ଗୁରୁବାର ଦିନେ ରାନ୍ଧିଥିଲି, ଅଧା ଶୁକ୍ରବାର ଦିନେ ରାନ୍ଧିଥିଲି। ଫେର୍ ଇଟା ରାନ୍ଧିଲିନ ଫୁଲକୁବି ଭଜା। ତ ମୁଇଁ କେନ୍ତା ବନାସି ଯେ ଟେଷ୍ଟ ଲାଗ୍ସି ଦେଖୁନ୍। ମୋର୍ ଦେରେନ୍ ହେନ୍ତା ବନାସି, ତ ତାର୍ନୁ ଦେଖିଥିଲି, ତ ବଢ଼ିଆ ଲାଗ୍ସି। ଇଆଡ଼େ ଦେଖୁନ୍, କୁକର୍ରେ ମୁଇଁ ରେଡ଼ି କରିଦେଲିନ ଆମିଲ୍ ଲାଗି, ଲେଥା ଲାଗି କହୁନ୍, ବାଇଗନ୍, ମାଖନ୍, ମୂଲା, ପାତଲଘଣ୍ଟା ଅଛେ ଦେଖୁନ୍। ଆଉ ମୋର୍ ମା'ର୍ ହାତର୍ ସ୍ପେସିଆଲ୍ ଜିନିଷ୍ ଗୁଟେ ଏଟା ମିଶଉଛେଁ, ସେଟା ନି ଦେଲେ ନା ଲେଥା ଭଲ୍ ବି ନି ଲାଗେ। ଇଟା ଦେଖୁନ୍, ଆମଚୁର୍ ମୋର୍ ମା ବନେଇଥିଲା, ତ ମୋର୍ ମା'ର୍ ହାତର୍ ରନ୍ଧା ବାଗିର୍ ଲାଗ୍ବା ଏଖେନ୍, ଏଟା ମେହସୁସ୍ କରୁଥିଲି। ତ ମୋର୍ ମା ଥିଲା ବେଲେ ବି ଏନ୍ତା ନା ବହରେଇକିରି ଆମେ ସଭେ ବସିକରି ଖାଉଥିଲୁଁ, ବହୁତ ମଜା ଲାଗେ। ଆଉ ଘରଟା ଭରି ଯାଉଥିଲା ପୁରା। ଏଖେନ୍ ମା ନିଜେ ଗାଁ ନିନ ଆମର୍। ଏଥିର୍ ଲାଗି କହେସନ୍, ଯାହାର ମା ନି ତାର୍ ଗାଁ ନି। ବେଲେ ଏଖେନ୍ ତ ଆମର୍ ମା ନିନ, ବେଲେ ଆମର୍ ଗାଁ ବି ନିନ। ଯେନ୍ଟା ଅଛେ ଶ୍ୱଶୁର୍ ଘରେ ରହିକିରି କାମ୍ ଚଲାବାର୍ ଅଛେ। ଆଉ ମୋର୍ ଭିଡ଼ିଓ ଗୁରା କେନ୍ତା ଲାଗୁଛେ ନିଶ୍ଚୟ କମେଣ୍ଟରେ ବତଉଥିବେ। ଯାହାର ମା ନି ତାର୍ ଗାଁ ନି, ଆଉ ଯାହାର ବାପ୍ ନି ତାର୍ ଆପ୍ ନି କହେସନ୍। ମୋର୍ ମା'ର ଡାଇଲଗ୍ ଥିଲା ହେଟା। ଲେକିନ୍ ଇନେ ମୋର୍ ମା ତ ନିନ, ହେଥିଲାଗି ଆମର୍ ଗାଁ ବି ନିନ। ଆଉ ବାପା ଅଛନ୍, ଲେକିନ୍ ମା ନିନ। ଆଉ ଏଇଟା ଗୁଟେ କହେସନ୍ ଯେ ଦେଖୁନ୍, ଝିଅ ଗୁଟେ ଥିବା କିନି ତ ମା ଘରର୍ ଲୋକ୍ କହେସନ୍ କି ଦେଲା ନାରୀ ହେଲା ପାରି କହିକିରି, ଆଉ ଶ୍ୱଶୁର୍ ଘରର୍ ଲୋକ୍ କହେସନ୍ କି ସେ ତ ପର୍ ଘରୁ ଆସିଛେ କହିକରି। ତ ଗୁଟେ ଲେଡ଼ିସ୍ର ଘର୍ କେନ୍ଟା ଏ, ଆପଣମାନେ ବି ଯଦି ଜାନିଛନ୍, କମେଣ୍ଟରେ ବତାବେ, ଗୁଟେ ଝିଅର ଘର୍ କେନ୍ଟା ଏ। ଆଉ ମୁଇଁ ହେଥିଲାଗି ଭିଡ଼ିଓ ବନାବାର୍ ଲାଗି ଏଇଟା ଷ୍ଟାର୍ଟ କରୁଛେଁ। ଆଉ ଯେନ୍ଟା ବି ଅଛନ୍, ଭଗବାନର ଆଶୀର୍ବାଦରେ ଯେନ୍ଟା ବି ମୁଇଁ ଉନ୍ନତି କରବି ନିଜର୍ ମେହନତରେ, ଆଉ ମେହନତ ତ ଜାରି ରଖିଛେଁ। ଦେଖ, କେତେ ଦିନକେ ରଙ୍ଗ ଆସ୍ବା ଯେ ମୋର୍ ମେହନତ। ତ ଯାର୍ ଯାର୍ ମା ଅଛନ୍, ତ ମା ମାନଙ୍କର୍ ଲାଗି ପ୍ଲିଜ୍ ଗୁଟେ ଲାଇକ୍ କରିଦେବେ। ଯାର୍ ଯାର୍ ମା ନିନ, ସେ ବି ଗୁଟେ ଗୁଟେ ଲାଇକ୍ କରିଦେବେ, ଆଉ ପ୍ୟାରେ ଗୁଟେ ଗୁଟେ କମେଣ୍ଟ କରିଦେବେ। ତ ହେଇଗଲାନ ମୋର୍ ଇଦି ଖାନା ବି ରେଡ଼ି। ଆଉ ଇଟା ମୁଇଁ ଫେର୍ ଲେଥା ମୋର୍ ସିଝେଇ ଦେଇଥିଲି କୁକର୍ ଥି, ହେଇଯାଇଥିଲା, ସିଝି ଯାଇଥିଲାନ। ଇଆଡ଼େ ଫେର୍ ଦେଖୁନ୍, ଫୁଟନା ଦେଇଦେଲି, ପାଞ୍ଚ ଫୁଟନା, ଆଉ ଇଆଡ଼େ ଦେଇଥିଲି ଲେସୁନ୍, ଆଉ ଗୁଟେ ଶୁଖା ମିର୍ଚା ଦେଲି, ଆଉ ସେଟା ଦେଇଥିଲି ଭୁର୍ସୁଙ୍ଗା ପତର୍। ଦଶହରାରେ ଯାଇଥିଲି ମୋର୍ ନାନୀ ଘର୍, ଆଉ ମା ନିନ ବୋଲିକିରି ଗାଁ ନିନ ଯେନ୍ଟା କହିଲି, ହେଥିଲାଗି ମୁଇଁ ଦଶହରାରେ ଯାଇଥିଲି ନାନୀ ଘର୍। ତ ମୋର୍ ବାପା ବି ସେନେ ଥିଲେ, ତ ହେନ୍କେ ଯାଇଥିଲୁ, ହେନେ ଦଶହରା ମାନ୍ଲୁ। ଆଉ ସେନୁ ଭୁର୍ସୁଙ୍ଗା ପତର୍ ଆନିଥିଲି ମୁଇଁ ଯେ ରଖିଛେନ ଫ୍ରିଜ୍ ଥି। ନାନୀ ଘରରେ କେନି ବେଲେ ମା ଘରର୍ ବାଗିର୍ ଲାଗି ଯାଉଛେ, ସେଟା ଶୁଖିଗଲେ ବି ରଖିଛେନ, ଭଲ୍ ଲାଗୁସି ମତେ। ଆଉ କିଛି ନି ହେଲେ ବି ସେ ଜିନିଷ୍ଟା ତ ଥାଉ କହେସି ମୁଇଁ। ଆଉ ଏଟା ଦେଖୁନ୍ ଫେର୍, ମୁଇଁ ନା ବେସନ୍ ଗୁଲି କରି ଦେଲି। ଚାଉଲ୍ ବଟା ତ ନି ରଖି ବେଲେ ଏଟା ବେସନ୍ କେ ଗୁଲି ଦେଇଥିଲି ଆଉ ଦେଲି। ଇ ଫଟୋଟା ହେଥିଲାଗି ସେୟାର କଲି, ଦେଖୁନ୍ ମା ଝି ବସିକିରି ଖାଉଛନ୍, ମତେ ବହୁତ ଖୁସି ଲାଗ୍ସି ଦେଖବାର୍ ଲାଗି। ଆମର୍ ତ ଇ ଦିନ୍ ଆଉ ଦେଖବାର୍ ଲାଗି ନି ମିଲେ ଏନ୍ତା। ତାଙ୍କର୍ ମା ଦେଖୁନ୍ ଆମିଲା ବନାବାର୍ ଲାଗି କାଟିଛନ୍, ଏଟା ବନେଇ ପକାଲେନ। ତ ଆଜିର୍ ଭିଡ଼ିଓ ଏତ୍କିରେ ଏଣ୍ଡ କରୁଛେଁ। ଟାଟା।